ଜୁହାର, ଜୟ ମା ସମଲେଇ। ଆପଣମାନଙ୍କର ଲାଗି ବହୁତ ଦିନ ପରେ ଗୋଟେ ମିନି ବ୍ଲଗ୍ ନେଇକିରି ଆସିଛେ। ଆଶା କରୁଛେ ବାକି ଭିଡ଼ିଓରେ ଯେନ୍ତା ଭଲ ପାଇବାର ମୋତେ ଦେଇଛନ୍, ହେନ୍ତା ଇ ଭିଡ଼ିଓରେ ବି ଦେବେ। ତ ଏଇଟା କେନ୍ ରାସ୍ତା ଯେ ମେ ବି ବହୁତ ଜଣ ଜାନି ବି ପାରୁଥିବେ। ଏଇଟା ହଉଛେ ନରସିଂହନାଥର ରାସ୍ତା। ତ ଆମେ ଏଇଟା ବାହାରି ଗଲୁ ଘରୁ ନରସିଂହନାଥ ଟିକେ ବୁଲି ଯିବାର ଲାଗି। ଆମର୍ ଘର ପୁରା ପାଖେ ଅଛି। ଆମର୍ ଘରନୁ ମେ ବି 4 କିଲୋମିଟର ପାଖାପାଖି ହେଇଯିବା। ନରସିଂହନାଥକେ ଏଣ୍ଟ୍ରି କଲା ପରେ ପହଲା ଇ ଭ୍ୟୁଟା ଦେଖବାର୍ ଲାଗି ମିଲଲା। କେତେ ଶୋକେ ମାଙ୍କଡ଼ଟା ବସିକିରି ଖାଉଛେ। ହେନ୍ତା ତ ବହୁତଟେ ମାଙ୍କଡ଼ ଥିସନ୍ ଇନୁ ଆଉ ତାଙ୍କର ଆକ୍ଟିଭିଟି ମାନେ ବହୁତ ବଢ଼ିଆ ବଢ଼ିଆ ଥିସି। ତ ଏଇଟା ନରସିଂହନାଥ ନେ ଆକ୍ଚୁଆଲି ଆଗର ଅପେକ୍ଷା ବହୁତ କିଛି ଚେଞ୍ଜେସ୍ ଆସିଯାଇଛି। ଆଉ ଏଣ୍ଟ୍ରି କଲାଖିନ୍ ଏଇଟା ଆପଣମାନେ ଦେଖିପାରୁଥିବେ, ମହାଭାରତର କିଛି କିଛି ସିନ୍ ମାନେ ଦିଆହେଇଛି, ଯେନ୍ଟାକି ବହୁତ ସୁନ୍ଦର ହିସାବରେ ଡେସ୍କ୍ରାଇବ୍ କରାହେଇଛି। ପୁରା କଲରଫୁଲ୍ ଅଛେ, ବହୁତ ବଢ଼ିଆ ଦିଆହେଇଛି। ଏଇଟା ମହାଭାରତର ସେ ସିନ୍ ଏ ଯେନ୍ଟା ମହାପ୍ରଭୁ ଇନୁ ଅର୍ଜୁନକେ ଜ୍ଞାନ ଦଉଥିଲେ ଆଉ ଉପରେ ହନୁମାନ ବସିଛନ୍, ଦେଖିପାରୁଥିବେ ଆପଣମାନେ। ଆଉ ଏଇଟା ଟିକେ ଆଗକେ ଗଲା ପରେ ଅଭିମନ୍ୟୁର ଚକ୍ରବ୍ୟୁହ ଯେନ୍ ରଚା ହେଇଥିଲା, ହେଥାର୍ କିଛି ସିନ୍ ଇନୁ ଦିଆହେଇছে, କେନ୍ତା ସାତଟା ମହାରଥୀ ତାଙ୍କୁ ଘେରିକିରି ଥିଲେ ଆଉ ସେ ଏତେ ଛୋଟ ବୟସରୁ କେନ୍ତା ସମସ୍ତଙ୍କର ମାନେ ଏକଲା ସେ ଗୋଟେ ଚକ୍ରବ୍ୟୁହ ଭିତରେ ଥାଇକିରି ବି କେନ୍ତା ଫାଇଟ୍ କରୁଥିଲେ, ସେ ସବୁ ଇନୁ ବହୁତ ବଢ଼ିଆ ସେ ଦେଖା ହେଇଛେ। ମାନେ ଆପଣମାନଙ୍କୁ ଏଇଟା ଦେଖିଲେ ପୁରା ଲାଗ୍ବା ଯେ ପୁରା ରିଅଲ୍ ଏଇଟା ମୁଇଁ ଦେଖୁଛେଁ ବାଗି। ହେନ୍ତେ ତ ଆପଣମାନେ ଷ୍ଟୋରି ଜାନିଥିବେ, କେତେ ଛୋଟ ବୟସରୁ ଅଭିମନ୍ୟୁ ଚକ୍ରବ୍ୟୁହରେ ଲଢ଼ିକିରି ପୁରା ସବୁଦିନ ଲାଗି ଅମର ହେଇଯାଇଥିଲେ। ଦେଖିପାରୁଥିବେ ତାଙ୍କ ମାନେ କେନ୍ତା ବଢ଼ିଆ ସେ ଡେସ୍କ୍ରାଇବ୍ କରାହେଇଛେ, କଲରଫୁଲ୍ ପୁରା କରାହେଇକିରି। ଆଉ ଏଇଟା ତ ଜାନିଥିବେ ଆପଣମାନେ, ଭୀଷ୍ମ ପିତାମହର ଶରଶଯ୍ୟା ପୁରା ରିଅଲ୍ ବାଗି ଲାଗ୍ସି ଦେଖିଲେ। ମାନେ ତୀର ମାନେ ଏନ୍ତା ଭୁଷା ହେଇଛେ ଯେନ୍ତା କି ସଥରଟା ଲେଖେ ପୁରା ଲାଗ୍ସି। ଆଉ ତାଙ୍କର ପାଖେ ଠିଆ ହେଇଥିଲେ ତାଙ୍କର ମା ଗଙ୍ଗା ମାତା, ସେଟା ବି ବହୁତ ବଢ଼ିଆ ଦେଖା ହଉଥିଲା। ତ ବହୁତ ଆଗରୁ, ମାନେ ଆଗରୁ ବି ଏଇଟା ଥିଲା, ବାକି ଇହାଦେ ନରସିଂହନାଥର ଏଇ ସବୁ ଜିନିଷ ମାନେ ପୁରା କଲରଫୁଲ୍ ହେଇକିରି ବଢ଼ିଆ ହେଇଯାଇଛି। ଆଉ ହେନ୍ତେ ତ ନରସିଂହନାଥର ସୁନ୍ଦରତା ଡେସ୍କ୍ରାଇବ୍ କରବାର୍କେ ହିଁ ନାଇଁ ପଡ଼େ, ବହୁତ ହି ସୁନ୍ଦର ଥିସି। ଯେନ୍ମାନେ ଦେଖିଛନ୍ ସେମାନେ ଜାନିଥିବେ। ନରସିଂହନାଥର ମେନ୍ ଜାଗା ମାନେ ଯେନ୍ଟା ହଉଛି ଏଇଟା ଚାଲଧାର ଝରଣାର ପାନି, ଇଟା ସବୁନୁ ବେଶୀ ଆଟ୍ରାକ୍ଟିଭ୍ ଏ। ଆଉ ଇଟା ଆମେ ଦର୍ଶନ କଲା ପରେ ମା ପୁଅ ଆମେ ଆସିଥିଲୁ ଚାଲଧାର ଆଡ଼େ। ଇଏ ବି ଯାଇଥିଲେ, ବାକି ଇଏ ସୁଟ୍ କରୁଛନ୍, କ୍ୟାମେରା ପଛାଡ଼େ ଅଛନ୍। ତ ଏଇଟା ବାବୁ ବହୁତ ଖୁସି ହଉଥିଲା ଚାଲଧାରକେ ଆସିକିରି। ଆଉ ଯେନ୍ମାନେ ଇନୁ ଗାଧିଛନ୍, ସେମାନେ ତ ଇତାର ମଜା ବି ଜାନିଥିବେ କେନ୍ତା ଲାଗ୍ସି ଯେ। ତ ବହୁତ ବଢ଼ିଆ ସେ ଦର୍ଶନ ହେଲା ଆଉ ସବୁଆଡ଼େ ଟିକେ ବୁଲି ବୁଲା ବି ଦେଲୁ। ଯେନ୍ତାକି ଆପଣମାନେ ଜାନିଛନ୍, ପୁରୁଷୋତ୍ତମ ମାସ, ତ ଦର୍ଶନ କରବାରଟା ଟିକେ ଭଲ୍ ଏ। ତ ଏନ୍ତା ଥିଲା ନରସିଂହନାଥର ଆମର୍ ବୁଲାବୁଲି। କେନ୍ତା ଲାଗଲା ଯେ କମେଣ୍ଟ ବକ୍ସରେ ଜନାବେ ଆଉ ଭିଡ଼ିଓକେ ଲାଇକ୍ଟେ କରିଦେବେ।